ଲାଗୁଛେ, ଦୁନିଆର ପିଲାକେ ରେ ତୁଇ ପାଗଲ କରୁଛେ। ଭଲି ଭାଲି ଦିଲ ବାଲି ଲେଖେ ଲାଗୁଛ, ଦୁନିଆର ପିଲାକେ ରେ ତୁଇ ପାଗଲ କରୁଛ। ଜାନି ଗନି ନ ମୁଇଁ ତୋର ଚଲନା, ଇ ଗାଁର ପିଲାମାନକେ କରୁଛୁ ମନା। ଜାନି ଗନି ନ ମୁଇଁ ତୋର ଚଲନା, ଇ ଗାଁର ପିଲାମାନକେ କରୁଛୁ ମନା। ଏ ତୁଇ ଛନେ କି ଘରେ, ଏ ତୁଇ ଛନେ କି ଘରେ ଖାଲି କରିଥାଉତି। ହେ ତୁଇ ଦେଖୁଥିବୁ ଗା, ହେ ତୁଇ ପସ୍ତୁଥିବୁ ଗା, ତୋର ଲାଗି ଗୁରୁ ପାଟି କର୍ମି ମିଠି। ହେ ତୁଇ ଦେଖୁଥିବୁ ଗା, ତୁଇ ପସ୍ତୁଥିବୁ ଗା, ତୋର ଲାଗି SSG ଗୁରୁ କର୍ମି ମିଠି। ବାବୁ ଆଜ୍ଞା ମାନେ ସମସ୍ତେ ବୋଲୁଛ, ଜଣେ ବୋଲୁଛ ସମ୍ବଲପୁରୀ ଗୋ, ଜଣେ ବୋଲୁଛ ପୁରାଣ ଶାସ୍ତ୍ର କର ବୋଲୁଛ। ହଁ ଆଜ୍ଞା, ତାହେଲେ ତ ଟିକେ ଯ, ମୋର ମାଇ ଘରକେ ଟିକେ ଆଇନ ଦବ ଯ। ଓ! ହେନ୍ତି ମୁଇଁ ନି ଯାଏ। ବୁଆ, କାଣା ନେଲେ ଯିବ? ସୁନା, ରୂପା, ମାଲି, ଗହଣା, ମୁଦି। ଇଏ। ବୋଇଲେ ଏନ୍ତା ବୋଲିଥିଲେ ତ ଫିରି ସାରତନକୁ। ହଁ, ହଁ। ପିଲାନେ ଗଦା ଗଦା, ଗଦା ଗଦା। ବୋଇଲେ କାଣା କାଣା ଦେଲେ ଯିବ କହ? କାଣା ନେବ? ଦେଖୁଛ, ମୋର ଭାଇମାନେ କାଁ ବୋଲୁଛନ୍ ଦେଖ। ଏନ୍ତାଟା ମତେ ଦରକାର ନି ନ। କେନ୍ତାଟା ଦରକାର? ହାର। ଓହୋ। କାନରଟା। ହଁ। ଚୁଡ଼ି। ହଁ। ପାଞ୍ଜଲ। ହଁ। ଯେନ୍ ହେତୁ ମୋର ଭାଇମାନେ କହୁଛନ୍, ସମ୍ବଲପୁରୀ ସ୍ୱରରେ ଦେମା ବାବୁରେ। ଓ! ଆରେ ମୋର୍ ଦୂତୀକେ ଶୁଣ। ଏ ବା, ଶୀତେଇ ଆନୁଛେ। ଆରେ ଜାଣା ମାଗବ ତାଣା ଦେମି ମୁଇଁ ଧନ। ଆରେ ଜାଣା ମାଗବ ତାଣା ଦେମି ମୁଇଁ ଧନ। ଆନି ଦେବ ବୋଇଲେ ରାଧା ଧନରେ ଚପରାଟେ। ପୁରା ଡାକିଲା ରାତିରେ ଚପ୍ କରାତି। ଚପ୍ କରାତି ନୁହେଁ ସେ। କେନ୍ ନାଇଁ ଜାନିଛୁ ବାବୁରେ? ହେ ଗଞ୍ଜା କୁକୁରା ଡାକିଲା ରାତି ପୁଆର ଗାଁଠେ। କେନେ ଥିଲୁ ରେ ଆମର ଖାରମାକୁ? ଏନେ କେଡ଼େ କେଡ଼େ, କେଡ଼େ କେଡ଼େ ଗଞ୍ଜା ମାନେ ଅଛନ୍ ଜାନିଛୁ ତ ବାବୁ? ବାବୁରେ, କାହିଁ ଗଲେ ଏମାନେ ବୋଲୁଛେଁ। ହଁ ବାବୁରେ। ଆରେ ଆହା ମୋର୍ ଦୂତୀକେ ଶୁଣ। ଆହା ମୋର୍ ଦୂତୀକେ ଶୁଣ। ଜାଣା ମାଗବ ତାଣା ଦେମି ଗୋ ଧନ। ଜାଣା ମାଗବ ତାଣା ଦେମି ଗୋ ଧନ। ଏ ରାଧା ଆନି ଦେ ଜୀବର ଜୀବନରେ ଚପ୍ କରାଟେ। ଏ ଗଞ୍ଜା କୁକୁରା ଡାକିଲା ରାତି ଆମର ଗାଁଥି। ଦୂତୀ ଗୋ। ହାୟ, ହାୟ। ମୁଇଁ ପ୍ରଥମରେ କାଣା ଦେମି ଜାନିଛ? କାଣା ଦେବ? ଆଗୋ ହସ୍ତକୁ ରତନ ଚୁଡ଼ି। ହସ୍ତକୁ ରତନ ଚୁଡ଼ି। ଆନି ଦେମି ଗୁଟେ ଟେରିକଟ ଶାଢ଼ୀ। ଆଗୋ ଆଣି ଦେମି ଗୁଟେ ଟେରିକର ଶାଢ଼ୀ। ଦେଖୁଛୁ ଗୋ, ଆମେ ନାଇଁ ପିନ୍ଧୁ ଟେରିକର ଶାଢ଼ୀ। ବୁଆ, କାଁ ହେଲା ଯେ ନାଇଁ ପିନ୍ଧୁ? କାଁ ଶାଢ଼ୀ ପିନ୍ଧବା? ଏ, ଟେରିକର ଶାଢ଼ୀ ଗୁଟେ ଦେବ ଯେ ହେବା। ଯଦି ଟେରିକର ନାଇଁ ପିନ୍ଧଲେ କାଣା ପିନ୍ଧବୁ? ସମ୍ବଲପୁରୀ double border. Sambalpuri double border. ସବୁ ଘିନି ଦେମା। ତମେ ଅଛ ମୋର୍ ସାଙ୍ଗେ ତ? ବେସ୍। ମୋର୍ ଦାଦା ଥିଲେ ଆର୍ ଚିନ୍ତା ନାଇଁ ନ। ବାବୁରେ, ଆଗୋ ହସ୍ତକୁ ରତନ ଚୁଡ଼ି। ହସ୍ତକୁ ରତନ ଚୁଡ଼ି। ଆନି ଦେମି ସମ୍ବଲପୁରୀ ମୁଇଁ ଶାଢ଼ୀ। ଆନି ଦେମି ସମ୍ବଲପୁରୀ ମୁଇଁ ଶାଢ଼ୀ। ମୋର୍ ଦାଦା ମାନଙ୍କର କଥା ରଖଲି। ଏ କହୁଛେଁ, ଏ ଧନ ପଡ଼ିଥିବା ଡବଲ ଧଡ଼ିରେ ଚମକରାଟେ। ଗଜା କୁକୁର ଡାକିଲା ରାତିରେ ଆମର ଗାଁଟି। ତାପରେ ଇଟା ତ ଗଲା, କାଁ ବେଲେ ଦାଦା? ମୁଲୁ ଲଗାଉଛେଁ ଯେ, ଲଗାଉଛେଁ, ମୁଲୁ ଲଗାମି। କାଣା ଅଛେ ବାବୁରେ? ଆର୍ କାଣା ଅଛେ ଜାନିଛ? ଆର୍ କାଣା ଦେମା? ଆଗୋ କର୍ଣ୍ଣରେ ଯେ କର୍ଣ୍ଣଫୁଲ। କର୍ଣ୍ଣରେ ଯେ କର୍ଣ୍ଣଫୁଲ। ଆନି ଦେମି ଗୁଟେ ଲେସାର ପାଞ୍ଜଲ। ଦେମି ତୋତେ ଗୁଟେ ଲେସାର ପାଞ୍ଜଲ। ହଗୋ, ସୁନିଆ, ସୁନିଆ। ପ୍ଲାଷ୍ଟିକ ପାଞ୍ଜଲ ଦେମି ବୋଲଛେ। ପୁରା ରୂପାଟା ଆନିଦେବ, 5 ଭରି ଲେଖାନ୍ ଥିବା। ଦେବ କି ନି? ହଁ, ମୋର କାଁ ବୋଲୁଛ? ଏ ବା, ରୂପାଟା ପରେ ଦେ। ରୂପାର ପାଞ୍ଜଲ ଦେମା। ହଁ, ହଁ। ଦେମୁ ଗୋ ଦୁତି। ହେନ୍ତା ତ। ବେସ୍। ହଁ, ହଁ। ଆଗୋ କର୍ଣ୍ଣେ ଦେମି କର୍ଣ୍ଣଫୁଲ। କର୍ଣ୍ଣେ ଦେମି କର୍ଣ୍ଣଫୁଲ। ପାଦ ଦେମି ସାରେ ରୂପାର ପାଞ୍ଜଲ। ପାଦରେ ଦେମି ମୁଇଁ ରୂପାର ପାଞ୍ଜଲ। ହେନ୍ତାଟା ଦେବ, ହେନ୍ତାଟା। ହେନ୍ତାଟା ନା, ହେନ୍ତାଟା ବୋଲେ। ସତେ ବୋ, ଆମର୍ ଲିସାନ ବାଲା ଭାଇ କାଲି ଠିକ୍ କହୁଥିଲେ। କାଁ ବୋଲୁଥିଲେ କି? ଟୁକେଲ ମାନେ ଛଡ଼େଇ ଛଡ଼େଇ ସବୁ ନେଇଯାସନ୍। ଓଏ! ହଁ? ବାବୁରେ, ହେଲେ କାଣା କର୍ମା ବାବୁରେ? ଆଗୋ ପାଦ ଦେମି ସତେ ରୂପାର ପାୟଲ, ପାଦରେ ଦେମି ରୂପାର ପାୟଲ। ଏ ଧନ ଦିଶୁଥିବ ତ ସୁନ୍ଦର ରେ ଚମ୍ପରାଟେ। ଗଲା କୁକୁର ଡାକିଲା ରାତିରେ ତୁମର ପଡ଼ାତେ। ଦୁତି ଗୋ। ହାୟ, ହାୟ। ଏ ସବୁ କିଛି ଦେମି, ତାହେଲେ ଯ ମୋର୍ ମାଇ ଘରକେ ଆନିଦେବ ଟିକେ। ଇଏ ବୁଆ, ଗାଡ଼ି ଭଡ଼ା? ଫେର୍ ଗାଡ଼ି ଭଡ଼ା କାଁ କରବୁ ତୁଇ? ଆର୍ ପଦେ କାଁ? ଯେ ଦୁତି କାଁ ବୋଲୁଛନ୍? ଇନେ ଗୁଟେ ବି ଧରା ନାଇନ ତୁମର ଗାଁରେ ବୋଲୁଛନ୍। ବାବୁରେ। ଓ! ଆରେ ଉଦିଛେ ପାହାତି ତରା। ଆର୍ ଉଦିଛେ ପାହାତି ତରା। ଆର୍ ଇନେ ନେଇନ ଗୁଟେ ଧଙ୍ଗରା। ଦୁତିକେ ବୁଲାବାର୍ ଲାଗି କିଏ ଅଛନ୍? ଆର୍ ଇନେ ନେଇନ ଗୁଟେ ଧଙ୍ଗରା। ସଭେ ହଉଛନ୍ ତରା। ନେହେ ତ ବୁଲାତେ ପରାକେ ପରା ରେ ଚପ୍ କରାଟି। ବାବୁରେ। ସଭେ ହଉଛନ୍ ତରାକେ ତରା ଗୋ। ବେଶ। ଆରେ ଉଡିଛେ ପାହାତି ତରା। ଉଡିଛେ ପାହାତି ତରା। ଇନ ନଇନ ଗୁଟେ ଭଙ୍ଗରା। ଇନ ନଇନ ଗୁଟେ ଭଙ୍ଗରା। ନେହେ ତ ବୁଲାତେ ପରାକେ ପରା ରେ ଚପ୍ କରାଟି। ଗଜା କୁକୁରା ଡାକିଲା ରାତିରେ ଆମର ପଡ଼ାତେ। ଏକ ନମ୍ବର ମୋର୍ ଲିଶାନ ଭାଇ ବୋ। ତାହେଲେ ଯ। ହଏ ଗୋ, ଇ ପିଲାର ସାଙ୍ଗେ ଯିବା, ଖର୍ଚ୍ଚା କରିଦେବୁ ଟିକେ। ପଇସା ପତର ନି ମାନେ। ଆଜ ମୋର୍ ଭାଇ ମାନଙ୍କର ସାଙ୍ଗେ ଗଲେ ତ ପଲେଇ ଯିବ।